କି କାଲେ ନାଇଁ, ଆମର ଘରକେ ଯଦି ଆଜି ଆସିଛନ୍ ବଏଲେ, ନନୀ ଲୋ, ଧନ୍ୟ ହଇବି, ଧନ୍ୟ ହଇବି, ହଇବି, ହଇବି। ହେଲେ ଭଗବାନ ଯଦି ଆମର ଘରକେ ଆସିଛନ୍ କେବେ ନାଇଁ କି କାଲେ ନାଇଁ, ଏତେ ଏତେ ମୁନି ଋଷି ମାନେ ତପସ୍ୟା କରି କରି ଯେ ଭଗବାନକୁ ପାଇ ନାଇଁ ପାରବାର, ସେ ଭଗବାନ ଯଦି ଆଜି ଆମର ଘରକେ ନେଇକି ଆସିଛନ୍, ନନୀ ଲୋ, ବ୍ରହ୍ମ ବୈକୁଣ୍ଠ କି ଆଜି ପାଇବି। ପ୍ରଭୁ ପାଦ ପଦ୍ମେ ସେବା ମୁଇଁ କରିବି, କରିବି। ଧନ୍ୟ ହଇବି, ଧନ୍ୟ ମୁଇଁ ହଇବି, ହଇବି, ହଇବି। ନନୀ ଲୋ, ବାବୁ ଘରକୁ କେତେଟା କଥା ସୁର କରିଦେମା ନେ ବନି। ଆର୍ ଭକ୍ତ ପ୍ରହ୍ଲାଦ ଆରତେ ଡାକିଲା ଗୋ ବାହାରିର ସ୍ତମ୍ଭ ଚିରି। ବେଦ ରଖିବାକୁ ଶଙ୍କାକୁ ମାଇଲ ଗୋ ମହାମତ୍ସ୍ୟ ରୂପ ଧରି। ବଳି ରାଜା ପୁରେ ଯେଉଁ ରୂପ ଘେଲ, ବଳି ରାଜା ପୁରେ ଯେଉଁ ରୂପ ଘେଲ ଗୋ, ଯେଉଁ ରୂପ ଘେଲ। ଆଜି ସେ ରୂପକୁ ଥରେ ଦେଖିବି। ଆଜି ସେ ରୂପକୁ ଥରେ ମୁଇଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ହୋଇବି, ହୋଇବି, ହୋଇବି। ନନୀ ଲୋ, ଆର୍ ଗୁଟେ କଥା କହେମା। ଆର୍ ଭାବଗ୍ରାହୀ ନାମ ବଗିଚା ଆପଣ ଗୋ, ଭକ୍ତ ଭାବ ତୋର ମିଠା। ଭାବ ବିହ୍ୱଳରେ ସେ ଭକ୍ତ ତ ବରିର ଯେ ଖାଇଥିଲଟି ଅଇଁଠା। କେଉଁ ପୁଣ୍ୟ କଲା ସେ ତୁମକୁ ପାଇଲା? ସତେ। କେଉଁ ପୁଣ୍ୟ କଲା ତୁମକୁ ପାଇଲା ଗୋ, ତୁମକୁ ପାଇଲା? ଆଜି ସେ ରୂପକୁ ଥରେ ଦେଖିବି। ଆଜି ସେ ରୂପକୁ ଥରେ ମୁଇଁ ଦେଖିବି, ଦେଖିବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ନନୀ ଲୋ, ଏ ନନୀ। ମା ପରେ ବାଉରି କାହି। ଆର୍ କେନ୍ତା ହେମି, ବାଉରି ହାବରି ବି ହେଇଯିମି, ମା ମୋ ସ୍କୁଲ ଏନ୍ତା। ହେନ୍ତା ନାଇଁ ସେ। ଯେଇନେ ପ୍ରଶ୍ନ ରହେଲା, ସେ ଭକ୍ତ ଶବରୀ ଯେନ୍ ପ୍ରଭୁଙ୍କର ଭକ୍ତ ହେଲା, ତ୍ରେତୟା ଯୁଗରେ ମାନେ ଶ୍ରୀ ରାମଚନ୍ଦ୍ରଙ୍କର ଅବତାର ଧରିଥିଲେ। ସତେ କେ? ଯଦି ବିଷ୍ଣୁଙ୍କର ସ୍ୱରୂପ ତ୍ରେତୟା ଯୁଗରେ ଶ୍ରୀ ରାମଚନ୍ଦ୍ରଙ୍କର ଅବତାର ଧରିଛନ୍, ହେଲେ ସେ ଭକ୍ତ ଶବରୀର ଅଇଁଠା କାହାଣା ଖାଇଲେ? ଛି ଗୋ ଭାଇ, ସେ ଅଇଁଠା ଖାଉ, ହେତି ଲାଗି ସେ ଅଇଁଠା ଖାଉ, ରକତ ଖାଉ, ଶିକାର ଖାଉ ବଲସନ୍। ବୁଝଲ? ଛି ଗୋ। ନାଇଁ କାଁ? ହଁ। ଆର୍ ଗୁଟେ କଥା, ସେ ଭକ୍ତ ଶବରୀ କେନ୍ତା କରି ତାଙ୍କର ଭକ୍ତ ବନଲା? ହଁ। ସେ ଶବରୀ ଗୁଟେ ହେଇକରି, ହଁ। ସେଥିରେ ଆମେ କଥାଟେ ପଚାଉଛେଁ। ହଁ। ପଚରାମା ତାହେଲେ ନାଇଁ କାଁ? ହଁ। ସେ ଭକ୍ତ ଶବରୀର ତାର ବାପା ମା ନା କାଏଁ ନା, ତାର ରାଜ୍ୟ କେନେ ଥିଲା? ହେଁ। ପଚରାମା। ସତେ କେଁ? ଆର୍ ସେ କେନ୍ ରାଜ୍ୟର? ଆର୍ ତାଙ୍କର ବାପା ମା ନା କାଣା ନା କାଁ? ହଁ ଲୋ, ତମେ ତ ପଚରାବ କାଁ ରେ? ହେନ୍ତା ନାଇଁ ସେ। ହେଁ। ଆଗ ପିତା ମାତା ନାମ ତାର ବୁଝାଇ କହିବ ଗୋ ଭକ୍ତ କେଉଁ ପରି ହେଲା। ବିପିନର ଭାଷ୍ୟ ମୋର କି ଥିଲା ରହସ୍ୟ ଗୋ, ମତେ ସନ୍ଦେହ ଲାଗିଲା। ଯେଉଁ ପାଦ ପଦ୍ମ ଧୀବର ଧୋଇଲା, ଯେଉଁ ପାଦ ପଦ୍ମ ଧୀବର ଧୋଇଲା ଗୋ, ଧୀବର ଧୋଇଲା। ଆଜି ସେ ପାଦକୁ ଥରେ ଧୋଇବି। ଆଜି ସେ ପାଦକୁ ଥରେ ମୁଇଁ ଧୋଇବି, ଧୋଇବି। ଧନ୍ୟ ହୋଇବି, ଧନ୍ୟ ମୁଇଁ ହୋଇବି, ହୋଇବି, ହୋଇବି। ନନୀ ଲୋ। ଓ କଲା। ଇ କଥା ଯାଅ ପଚରିକରି ଆସବ ଯ। ସତେ କେଁ? ସେ ଭକ୍ତ ଶବରୀ, ହଁ। ପ୍ରଭୁଙ୍କର ଭକ୍ତ କେନ୍ତା କରି ହେଲା? ହଁ। ଆର୍ ଗୁଟେ କଥା କାଣା ଜାନିଛ? ମା କାଣା? ଏନେ ଗୁଟେ ସନ୍ଦେହ କଥାଟେ ଅଛେ ଲୋ ବନି। କାଣା? ପହେଲା ଭଗବାନଙ୍କର ନେ ଭୋଗ ଲାଗ୍ସି, ହଁ। ତାପରେ ଭକ୍ତମାନେ ଖାଇସନ୍। ସତେ କେଁ? ହେଲେ ସେ ପ୍ରଭୁ ଭଗବାନ ତ୍ରେତୟା ଯୁଗରେ କେନ୍ତା କରି ଶବରୀରେ ଅଇଁଠା ଖାଇଥିଲେ, ମହାପ୍ରଭୁ ଅଇଁଠା ଖାଉଛ? ପଚରିକରି ଆଇବ ଯ। ହେନ୍ତା କେଁ? ହଁ। ହେ ବାବୁ ଗୋ, ଓ। ମୋର ବାବୁ ଯେନ୍ କଥା ପଚରାଲେ, ହଁ, ହଁ। ହେ କଥା ଯଦି କହବ ବଏଲେ ଗୋ ପିଲା, ହଁ। ତମକୁ ବିଶ୍ୱାସ କରମୁ, ଆର୍ ଆମର ଘରକେ ନେମୁ, ଆର୍ ସୁଆଲି, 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 ସୁଆଲି ଗୁଡ଼ା ଚିର ଉଠି। ଖାଲି ସୁଆଲି ପିଠା ଦେବ କେଁ? ହଁ। ବାବୁରେ, ତାହେଲେ କହିଦେମା, ଏ ମୋର କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ। ସତେ! ଏ ମୋର କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ। ସେ ତ ଜାତିର ଗୋଟେ ଶବରନୀ ସଜନୀ, ସଜନୀ ମୋର ଗୁମନୀ। ଆରେ ଇଟା ସେ ମୋର ଭକ୍ତର କାହାଣୀ। ସତେ! ସଜନୀ, ଏ ମୋର ଗୁମାନୀ, ଇଟା ସେ ମୋର ଶବରୀର କାହାଣୀ। ଆରେ କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ଏ ମୋର କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ସେ ତ ଜାତିର ଗୋଟେ ଶବରନୀ, ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତର କାହାଣୀ, ଇଟା ସେ ମୋର ଶବରୀର କାହାଣୀ, ଇଟା ସେ ମୋର ଭକ୍ତର କାହାଣୀ। ବାବୁରେ, ଆଗ କେମଦା ନଦୀ କୂଲେ ଜାଣ ଗୋ, ଶବରପଲ୍ଲୀ ରାଜ ନାମ ଗୋ, ଶବରପଲ୍ଲୀ ରାଜ ନାମ। ଆଚ୍ଛା। ହେ କେମଦା ନଦୀ କୂଲେ ଜାଣ, ଶବରପଲ୍ଲୀ ରାଜ ନାମ ଗୋ, ଏ ଶବରପଲ୍ଲୀ ରାଜ ନାମ। ସେ ରାଜ୍ୟର ରାଜା ପରଶୁ ଶବର, ସେ ରାଜ୍ୟର ରାଜା ପରଶୁ ଶବର, ମାତା ଅଟେ ପଦ୍ମାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ସେ ମୋର ଭକ୍ତର କାହାଣୀ, ଇଟା ସେ ମୋର ଶବରୀର କାହାଣୀ। ପିଲା ଚିହ୍ନିମାନେ ତାଳ କି ଜାନମାନେ ତାଳ। ଆରେ, ବୁଡ଼ି ବୁଡ଼ି ମରି ଯାଉଛେ ବର। ସୁନ୍ଦର ପିଲା ଦେଖିଲେ ମୁଇଁ ଲୁଭେ ହେସି ଲୋ। ହେତି ଲାଗି ଯାଇଥିଲି ମତେ ଭାଲା କରି। ବାବୁରେ, କାମନା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ହଁ, ହଁ। ତାଙ୍କର ଏକମାତ୍ର ଝିଅ। ଆଗ ଶ୍ରବଣ ନାମ ତାଙ୍କ ଝିଅ ଗୋ, ଆ ସ୍ଥିର ହେଲା ତାଙ୍କ ବିବାହ ଗୋ, ସ୍ଥିର ହେଲା ତାଙ୍କ ବିବାହ। ଶ୍ରବଣା ନାମେ ତାଙ୍କ ଝିଅ, ସ୍ଥିର ହେଲା ତାଙ୍କ ବିବାହ ଗୋ, ଏ ସ୍ଥିର ହେଲା ତାଙ୍କ ବିବାହ। ସହ ସହ ଛେଳି ବନ୍ଧା ହୋଇଛନ୍ତି, ସହ ସହ ଛେଳି ବନ୍ଧା ହୋଇଛନ୍ତି, ତାକୁ ମାରି ଭୋଜି ହେବ ପୁଣି। ସଜନୀ, ସଜନୀ ମୋର ଗୁଆନୀ, ଇଟା ସେ ମୋର ଭକ୍ତର କାହାଣୀ, ଇଟା ସେ ମୋର ଶବରୀର କାହାଣୀ। ବାବୁରେ, ସଖା, ହଁ, ହଁ। ଯେତେବେଲେ ସେଇ ଶ୍ରମଣା ଶବରୀକେ ଯେତେବେଲେ ବିହା କରବା ଲାଗି ପରଶୁ ରଜା ସହ ସହ ମେଲ୍ ଛାଗରଟା ରଖିଥିଲା, ଆଚ୍ଛା। ସେଇ ଶ୍ରମଣା ଶବରୀ ଚିନ୍ତା କଲା, ଆରେ, ମତେ ବିହା କରବେ ଏତେ ମେଲ୍ ଛାଗରଟାକେ ମାରିଦେବେ, ବେଶ, ବେଶ। ସେଇ ପାପ ମତେ ଲାଗିଯିବା ବୋଲା। ହଁ, ହଁ। ଆର୍ କେନ୍ତା କଲା? କେନ୍ତା କଲା? ଆଗ ଭାବିଲା ଶ୍ରମଣା ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ଆଗ ଭାବିଲା ଶ୍ରମଣା ଶବରୀ, ଆରେ ଏତେ ଜୀବ ଯିବେ ମରି ଗୋ, ଏତେ ଜୀବ ଯିବେ ମରି। ବିବାହ ନ ହୋଇ ବନକୁ ଗମିଲା ରେ, ବନକୁ ଗମିଲା। ଏ ବିବାହ ନ ହୋଇ ବନକୁ ଗମିଲା ଗୋ, ବନକୁ ଗମିଲା। ବାଟେ ଭେଟିଲା ମାତଙ୍ଗ ମୁନି ରେ ମୋର ସଜନୀ। ଏ ବାଟେ ଭେଟିଲା ମାତଙ୍ଗ ମୁନି ରେ ମୋର ସଜନୀ। ଶୁଣ ମୋର ଭକତର କାହାଣୀ। ଶୁଣ ମୋର ଶବରୀର କାହାଣୀ ଗୋ ମୋର ସଜନୀ। ଶୁଣ ମୋର ଶବରୀର କାହାଣୀ। ବାରେ। ବାବରେ। ଯେତେବେଲେ ସେ ଶ୍ରମଣା ଶବରୀ ଚିନ୍ତା କଲା, ଏତେ ମେଲଛାଗରରା ମତେ ବିହା କରବେ ଯେ ମରିଯିବେ, ସେଇ ପାପ ମତେ ଲାଗିଯିବା ବଏଲା। ଆର୍ ସେ ବିହା ନି ହେଇକିରି ବନକେ ପଲେଇ ଗଲା। ଆଗ ମାତଙ୍ଗ ଶ୍ରମଣା ରଖିନ, ଆର୍ ଜପଇ ଶ୍ରୀରାମ ଶ୍ରୀରାମ ଗୋ, ଆର୍ ଜପଇ ଶ୍ରୀରାମ ଶ୍ରୀରାମ। ଆରେ ମାତଙ୍ଗ ଶ୍ରମଣା ରଖିନ, ଆରେ ଜପଇ ଶ୍ରୀରାମ ଶ୍ରୀରାମ ରେ, ଜପଇ ଶ୍ରୀରାମ ଶ୍ରୀରାମ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ଆଜି କି ଆସିବେ, କାଲି କି ଆସିବେ ଗୋ, କାଲି କି ଆସିବେ। ବାବୁରେ, ଯେତେବେଲେ ସେ ଶ୍ରମଣା ଶବରୀ ମାତଙ୍ଗ ଆଶ୍ରମରେ ଥାଇକରି ରାମ ନାମ ଯେତେବେଲେ ଉଚ୍ଚାରଣ କରୁଥିଲା, ସେ ଚିନ୍ତା କରୁଥିଲା ଯେ ଆଜି ଭାଲ ଆସବେ, କାଲକେ ଭାଲ ଆସବେ ବୋଲିକରି ରାମଚନ୍ଦ୍ରକେ ତପସ୍ୟା କରୁଥିଲା। ହେଲେ କେତେ ବର୍ଷ ପରେ ରାମଚନ୍ଦ୍ର ଦର୍ଶନ ଦେଲେ? କେତେ ବର୍ଷ? ଆଗ 80 ବର୍ଷ ହେଲା ଆସି, ଆର୍ ବିଜେ କଲେ ବ୍ରହ୍ମରାଶି ଗୋ, ଧନ ବିଜେ କଲେ ବ୍ରହ୍ମରାଶି। ଆରେ 80 ବର୍ଷ ହେଲା ଆସି, ଆଗ 80 ବର୍ଷ ହେଲା ଆସି, ଆରେ ଥାକି ଗଲେ ମହାମୁଷି, ଆରେ ଥାକି ଗଲେ। କାଣା? ମା ଗୋ, ତମେ କାଇଁର ଭଗବାନ ଗୋ? କାଁ ହେଲା? ମା ଗୋ, ଜଣେ 80 ବର୍ଷରେ ତପସ୍ୟା କଲ ଯେ, ହେ 80 ବର୍ଷକେ ଦେଖା ଦେବ, କେନୁ ସୁନ୍ଦରା ପିଲାରେ ତାହାକେ ଜୁଟବେ ଆର୍ ଥିବା। ବାବୁରେ, ହେନ୍ତା ନୁହେଁ ସେ। ଆମେ ଦିନେ ଦୁଇ ଦିନ କେନ ଲୋକ ତପସ୍ୟା କରୁଛନ୍, ହେଲେ 80 ବର୍ଷ ତପସ୍ୟା କରିଥିଲା। ଆଚ୍ଛା, ଆଚ୍ଛା। ହେଲେ ସେ 80 ବର୍ଷ ପରେ ରାମଚନ୍ଦ୍ର ଯେତେବେଳେ ଦର୍ଶନ ଦେଲେ, ହେ ଦର୍ଶନ ଦନ୍ତା ତାକୁ ଯୌବନ ରୂପ ପୁଣି ପଳେଇ ଆସିଲା। ନା ଗୋ, ଏ ହଁ, ହଁ। ଆଗୋ ବାବୁ, ମତେ ଗଲା 16 କି 17 କରିଦିଅ ଗୋ। ନାଇଁ, 6 କରିଦେବେ, 6। ମାତ୍ର 5। ହଁ, ନାହେଲେ 6। 5। ବାବୁରେ, ହଁ। ସଖା। ହଁ। ଆଗୋ 80 ବର୍ଷ ହେଲା ଆସି, ଆର୍ ବିଜେ କଲେ ବ୍ରହ୍ମରାଶି ଗୋ, ଆର୍ ବିଜେ କଲେ ବ୍ରହ୍ମରାଶି। ଶବରୀକୁ ମୁକ୍ତି କରି ରଘୁମଣି ଗୋ, କରି ରଘୁମଣି। ଶବରୀକୁ ମୁକ୍ତି କରି ରଘୁମଣି ଗୋ, କରି ରଘୁମଣି। ଏ ଗୀତେ ଅଧମ ବିପିନ ଭଣିରେ ମୋର ସୟନୀ। ଏ ଗୀତେ ଅଧମ ବିପିନ ଭଣି ଗୋ ମୋର ସୟନୀ। ଶୁଣ ମୋର ଭକତର କାହାଣୀ। ଶୁଣ ମୋର ଭକତର କାହାଣୀ ଗୋ ସୟନୀ। ଶୁଣ ମୋର ଶବରୀର କାହାଣୀ। ବାବୁରେ, ସଖା, କାମଦା ନଦୀ କୂଳରେ ଶବରପଲ୍ଲୀ ରାଜ୍ୟ ଥିଲା। ସେ ରାଜ୍ୟର ରାଜା ହଉଛେ ପରଶୁ ଶବର। ତାଙ୍କର ପତ୍ନୀଙ୍କର ନାମ ହେଲା ପଦ୍ମାବତୀ ରାଣୀ। ତାଙ୍କର ଏକମାତ୍ର ଝିଅ ହେଲା ଶ୍ରବଣା ଶବରୀ। ସେଇ ଶ୍ରବଣା ଶବରୀକେ ବିହା କରବା ଲାଗି ପରଶୁ ରାଜା ସସ ମେଲଛାଗରକେ ରକ୍ଷା କରବା ହେତୁ, ତେଣୁକରି ସେଇ ରାମଚନ୍ଦ୍ରଙ୍କର ପରମ ଭକ୍ତ ହେଇଥିଲା। ବାବୁରେ, ହେଲା ବେଲେ କବାଟଟା ଖୋଲ। ଏ ବାବୁ, ଖୁଲି ଦେମି। ହଏ, ଖୁଲି ଦେବା ଲାଗି ମରି ଯାଉଛ। ମା, ହଁ ବୋଇଲେ କାଁ ଯେ? ହଁ ବୋଇଲେ। ଖୁଲି ଦେ, ପଛ, ତତେ ଲାଜ ନାଇଁ ରେ କାଢ଼। ହଁ ବୋଲିଛି ନାଇଁ ହେଇପାରେ। ସତେ କେଁ? ହେଟା ଗୁଟେ କଥା କାଁ? ହଁ। ହେଟା ଲୋକନୁ ବି ଶୁନିକରି କହିଦେଇଥିବେ। ହଁ। ମେକଅପ୍ ମେଟବା ବୋଲଛ? ନାଇଁ ରେ। କଲିଆ ଟଟର ଦିଶବା ବୋଲଛ? ହଁ। ନାଇଁ ପାରିଲେ ବୋଲି। ସତେ କେଁ? ଆଉ ଚୁପ୍ କରି ଯିବେ କହ ବଛ। ହେନ୍ତା କେଁ? ହଁ। ବାବୁ ଗୋ। ବାବୁ। ହେବାରଟା ହେଲା। ହଁ। ହେ ମୋର ବାବୁ ବିଶ୍ୱାସ ନାଇଁ କରବାର ତମକୁ। ହୟ, ହୟ। ଦେଖ ତ ଇ ଭୁସ୍କି ପରାକେ। ବାବୁରେ, ଆମକୁ ବିଶ୍ୱାସ ନି କରବାର, ତାହେଲେ ଆମେ ଗୁଟେ କଥାଟେ ହେଦେ ପଚରା ଆମର ମାଇ ହରକେ, ନାଇଁ କି ନି? ଏ ନବ ନବୀନା ସୁନା ବରନା, ଏ ମତେ କହ, କହ କଥାଟେ। ନାଇଁ କହିଲେ କାକା ହେବେ କାକା? ନାଇଁ କହିଲେ କିଛି ତ ନି କରୁଁ, ତୁମ ପରି ବସି ଦେଇଥିମୁ। କାଁ କର? ଦେଖ ତ, ଆମର ଘରକେ ଆସିକିରି ଆମକୁ ବି ପ୍ରଶ୍ନ ପଚାରବ କାକା? କେନେ ତମର ଘର? ଇଟା ଆମର ଘର ହେ। ଇଟା ମୋର ମାମୁଁ ଘର ଘର। ତମର କେନ୍ ମାମୁଁ ଗୋ? ମୋର ଚନ୍ଦ୍ରସେନା ମାମୁଁ ଗୋ। କେବରୁ ଚୁପଚାପ କିରି ମଲାନ। ଜିଭ୍ ଚାପି କରି ମରିଗଲେ। ହଏ। ତମର ବହୁ ସେ କେନ୍ତା ଲାଗ ଚୁରି ନି ପକାବାର? ଖାପି ଦେଲା ନି ହେତା। ହଏ। ହଁ। ବର ମୁନଷ ଯେ ଥାଉ ଥାଉ ଖାପି ଦେ ବହୁତ ପୁରା ତ ମରି ଯାଉଛ। ଦେଖ, ଗ୍ୟାସ ହେଇଥିବା ହାତେ। କାଁ ଗ୍ୟାସ ହେବା? ବାବୁରେ, ସଖା, ହେ ନବ ନବୀନା, ସୁନା ବରନା, ମତେ କହ, କହ କଥାଟେ। ଏ ନବ ନବୀନା, ସୁନା ବରନା, ମତେ କହ, କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ଏ ନବ ନବୀନା ସୁନା ବରନା, ମତେ କହ, କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ, କହ କଥାଟେ। ନାଇଁ, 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 ମହୁ ଖାଲା। ବାବୁରେ, ହଁ। ସେଇ ସତୀ ସ୍ତ୍ରୀ ଦିନଟେ କାଁ ବଏଲା? କାଁ ବଏଲା? ଆଗୋ ନମରୂପତୀ ଗୋ ମୋର ନବଗୁ ରାତି, ଏକ ରାତି ହେଉ ସପତ ରାତି। ପତି ଗୋ ମୋର ନ ପାବୁ ରାତି, ଏକ ରାତି ହେଉ ସପତ ରାତି। ଆଗୋ କହ କେଉଁ ସତୀରେ ଶାପ ଦେଲାଟି, ଆଗୋ କହ କେଉଁ ସତୀ ଗୋ ଶାପ ଦେଲାଟି। ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ତମେ ସେ ସତୀ? ହଁ। ତମେ ସେ ସତୀ ନାରୀ? ହଁ। ଯେ କାଁ ଥିଲେ ଗୁଟେ ରାତକେ ସାତ ରାତ କରି ଦେଇଥିଲ? ମା ଗୋ, ମୁଇଁ ଉଧଲିଆ ପଲାବାର ଲାଗି। ଦେଖୁଛୁ? ଓଲଟା ସେ ଛତି। ହଁ। ଛତି ନୁହେଁ, ସେ ସତୀ। ଉଧଲିଆ, ଆଗ ସତୀ ନାରୀ ମାନେ କେଭେ ଉଧଲିଆ ପଲେଇ ଆସନ୍? ସେମାନେ ଏକ ପତିବ୍ରତା ନାରୀକେ କୁହାଯାଏସି ସତୀ ନାରୀ। ହଁ ତ, ମୁଇଁ ଜଣେକର ଖାଲି ଭଲ ପାଏସି। ହେଲା। ଇଥର ଦାନ୍ତ ହଉଛେ। ବାବରେ, ଆଗ କହ କେଉଁ ସତୀରେ ଶାପ ଦେଲାଟି, ଆଗ କହ କେଉଁ ସତୀ ଗୋ ଶାପ ଦେଲାଟି। ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ। ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ବାବୁରେ, ଆଗ ଏରେ ବଡ଼ ସତୀଟେ ଗୋ କେନ୍ତା ନା ଥିଲା, ଏକ ରାତିକେ ସାତ ରାତି ବନାଲା। ଆଗୋ ବାବୁ! ହଁ। ହେ ବାଙ୍କ ବିଜାତି ଥିଲା ଗୋ, ବାଙ୍କ ବିଜାତି ଥିଲା। ହେଥିର୍ କେନ ବାଙ୍କ ହେଇଯାଇଛନ୍ ଗୋ। ଏଡ଼କି ବଢ଼ା ହେଲାନ ଏବେ। ହଏ। ଘୁଷୁରା। ବଢ଼ା ଚଣ୍ଡ ଖାଉଛନ୍ କାଁ ଗୋ ଦେଖ। କୁରିଆ କୁକୁର ଖାଇଲେ ମାସେ କି 15 ଦିନ ଖାଇବେ। ହେତ୍କି ହେଲେ କାହିଁ ଛିଡ଼େଇ ପାରବେ? ସତେ କେ? ବାବୁରେ, ହଁ, ହଁ। ଆଗ ଏଡ଼େ ବଡ଼ ସତୀଟେ ଗୋ କେନ୍ତା ନା ଥିଲା, ଏକ ରାତିକେ ସାତ ରାତି ବନାଲା। ଏ କି କାରଣ ଥିଲା ରେ, ଏଡ଼େ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା। କି କାରଣ ଥିଲା ରେ, ଏଡ଼େ କୃତ୍ୟ କଲା ଗୋ, ଏଡ଼େ କୃତ୍ୟ କଲା। ଆରେ ଗୀତେ ଅଧମ ବିପିନ ଲେଖେ, ଆରେ ଗୀତେ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ବାବୁ ଗୋ। ବାବୁରେ, ସଖା, ଇଟା କହେବେ ଯେ ତାକର ବହୁକେ ଆଇଲେ କହେବେ। ହଁ, ହଁ। ତାକର ବହୁ ୱାନ୍ ପାସ୍ ଯାଇଛନ୍ ପରେ। ହଁ, ହଁ। ସଖା, ହଁ। ସେ ସତୀ ନାରୀ କିଏ? ଆର୍ କାଁ ଥିଲା ଏଇ ଗୁଟେ ରାତକେ ସାତ ରାତ କରିଦେଇଛି। ଆଚ୍ଛା, ଆଚ୍ଛା। ସତେ କେଁ? ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ କେନ୍ତା କି ସାତ ସାତ ରାତ ବଞ୍ଚିଥିଲେ। ବେଶ, ବେଶ। ଇ କଥା ହେଲେ ତମର ବହୁକେ କହେବ, କହେବେ। ସତେ କେଁ? ହଏ, ହଏ। ହେ ବାବୁ ଗୋ। ଓ ବାବୁ। ତମର କେନ୍ତା 50 ବଲୁଛେ? କାଁ ବୋଇଲ? ହଏ। ଏ ବହୁ। କାଁ ବୋଇଲେ ଲୋ? ହ୍ୟାଲୋ। କାଣା ଯେ 7 ଦିନ 7 ରାତ କରିଥିଲା ସେ ସତୀ କିଏ ବୋଲୁଛନ୍? ଇଟା ଅନମୁନସିଆ ମାନେ ଲୋ। ହେଟା ମୁଇଁ କହିଲି, ମୁଇଁ ସେ ସତୀ, ଆର୍ ଉଧଲିଆ ପଲାମି ବୋଲେ ନାଇଁ ହେଇପାରେ ବୋଇଲେ। ହେନ୍ତା କେଁ? ମୋଟା ହେଇଥିଲେ ଚଲେଇ ଦେଇଥିତି। ତମକୁ ମନ ପରେ। ଯେ ଉଧଲିଆ ପଲାବା ଲାଗି ସେ ମୁଇଁ ସତୀ ବୋଲି ଯେ ନାଇଁ ବୋଇଲି। ହେ! ହେନ୍ତା କେଁ? ହଁ। ଯେ ସେ ସତୀ ନାରୀ କଥା ମୁଇଁ କହିଦେଲେ ଯାଇକରି ବିଶ୍ୱାସ କରବେ, ଯଦି ହଁ। ଫିରି ଯିବେ ବୋଲେ ତ ପତ୍ରିକା ରେ ଆବଜ। ସତେ କେଁ? ହଁ। ହେ ବାବୁ ଗୋ। ବାବୁ। ଯଦି ହେ କଥା କହିଦେବେ ମୋର ବହୁ, ଫିରି ଯିବ ତ? ସିଓର। ସିଓର ଫିରିବ? ମୁଇଁ ସିଓର ପଲାମି, କହ। ଏ ବାବୁ, ଫିରି ଯିବୁ ବୋଲଛନ୍ ତ। ତାହେଲେ କହିଦେମା। ହଁ, ହଁ। ଆରେ ବୈତରଣୀ ନଦୀ କୂଳରେ ଜାଣ କୋଲାବତୀପୁର ଏକ ଏଇ ଗ୍ରାମ। ଆର୍ ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ। ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ, ଆର୍ ବିଷ୍ଣୁ ଦାସ ତାଙ୍କର ନାମ। ଆର୍ ଅନୁସୟାଙ୍କୁ ସେ ବିବାହ ହୋଇଥିଲେ। ସତେ। ସେମାନେ କୁଷ୍ଠରୋଗୀ ଥିଲେ ସେ ବିଷ୍ଣୁ ଦାସ। ହେଲେ ତାଙ୍କର କେଡ଼େ ବଡ଼ ଭାଗ୍ୟ ଯେ, ହଁ। ଆର୍ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ। ସତେ। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। ଜୀବନ ମୋର କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ଆର୍ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ସତେ। ନନୀ ଲୋ, ଆର୍ ରୂପ ଗୁଣେ ତାର ହେଲେ ମୋହିତ। ହେନ୍ତା କେଁ? ଆର୍ ପତ୍ନୀକୁ ଆସି କହିଲେ ସମସ୍ତ ଯେ ଅନୁସୟା ଦିନେ ଶୁଣ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ସତେ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣିଦିଅ। ନହେଲେ ତେଜିବି ପ୍ରାଣ ଗୋ ସଜନୀ, ନ ରୁଚଇ ମତେ ଅନ। ତାରପରେ ଲୋ ବନି, ଅନୁସୟା ସତୀ ଚିନ୍ତା କଲେ, କାଁ କରମି, ମୋର୍ ସ୍ୱାମୀ ତ କହିଛନ୍, ଆର୍ ସେ ବେଶ୍ୟା ନାରୀକେ ଆଣମି ଯେନ୍ତା କଲି ହେଲେ ବଏଲେ, ମୋର୍ ସ୍ୱାମୀର ଇଚ୍ଛା ପୂରଣ କରମି ବଏଲେ। ଆର୍ ଯେତେବେଲେ ନେଲେ ଦୁଇଟା ପାତ୍ରରେ, କେନ୍ତା କଲେ ଜାନିଛ? ଦୁଇଟା ପାତ୍ରରେ ଜଳ ବାଢ଼ଲେ, ଜଳ ନୁହେଁ ସେ, ସେଟା ଅମୃତ। ହେଲେ କେନ୍ତା ଅମୃତ ଜାନିଛ? ମା, କେନ୍ତା ଅମୃତ ଲୋ? ଦୁହି ପାତ୍ରର ଜଳ ଯେନ୍ତା ଅମୃତ, ଗୁଟେ ପାତ୍ରର ଅମୃତ ପିଇଦେଲେ ସେଟା ଆତ୍ମା ତୃପ୍ତି ହେଇଯିବା। ଥରେକେ ଶାନ୍ତି ହେଇଯିବା। ହଁ। ଆର୍ ଗୁଟେ ତ ପିଉଥିଲେ ପିଉତାରକେ ଲାଗୁଥିବା ଯେ ପିଉଥିମି ଯେ, ପିଉଥିମି ଯେ, ପିଉଥିମି ଯେ, ପିଉଥିମି ନ, ପେଟ୍ ଡୁଡୁମାବାର ତ। ନାଇଁ ଗୋ ମାମୁ। ଗଣେଶ ବେମାର ହେବାର ଉପରେ ଥିଲା ନ। ଗଣେଶ ବେମାର ପଇଲେ ଗୋ ମାମୁ, ହେନ୍ତା ହି ପାଏନ୍ ବଚବ କେଁ? ହେନ୍ତା ହି ପାଏନ୍ ପିଇଲେ ବଚବ ଆରୁ? ହଁ। ହେନ୍ତା କେଁ? ସତ ଲୋ ବନି। ଆର୍ ଗୁଟେ ପାତ୍ରର ଜଳ, ଯେନ୍ଟା କି ଅମୃତ ଜଳ, ଯେନ୍ଟା କି ଗୁଟେ ପାତ୍ର ପିଇଦେଲେ ଆତ୍ମା ତୃପ୍ତି ହେଇଯିବା, ଯେନ୍ଟା କି ପବିତ୍ର ଜଳ। ଥରେକେ ଶାନ୍ତି ବର। ହଁ। ସେଟାକେ ବାଛିଲେ ସେ ବିଷ୍ଣୁ ଦାସ। ଯେତେବେଲେ ବାଛିନେଲେ, କେନ୍ତା ହେଲେ ଜାନିଛ? ମା, କେନ୍ତା ହେଲା ଲୋ? ଏନ୍ତା କୁଟ କପଟ କଲେ ମତେ ଭଲ୍ ନାଇଁ ଲାଗେ। ହେ ମୋର୍ ମକର ଆଇଲେ ଆର୍ କୁଟ କପଟ କଲେ ଯେ ମତେ ଭଲ୍ ନାଇଁ ଲାଗେ, ଜାନିଛ କି ନି? ସତେ? ତାପରେ କେନ୍ତା ହେଇଛେ ଜାନିଛ? ମା, କେନ୍ତା ହେଇଛେ ଲୋ? ନାଇଁ ଦେଖି ବୋଲୁଥିବେ ପିଲା। ନନୀ ଲୋ। ତାପରେ କେନ୍ତା ହେଇଛେ? ସେ ପବିତ୍ର ଜଳକେ ଯେତେବେଲେ ବାଛିନେଲେ, ସେନୁ କେନ୍ତା ହେଇଛେ ଜାନିଛ? ମା, କେନ୍ତା ହେଇଛେ ଲୋ? ସେନୁ ପଲେଇ ଆଇଲେ। ଆର୍ ଆସଲା ବେଲେ ବିଷ୍ଣୁ ଦାସ ଅନ୍ଧାର ରାତିରେ ଥିଲେ, ଆର୍ ଅନୁସୟା ସତୀ ଝୁଣ୍ଟେଇ ପଡ଼ିଛନ୍। କେନ୍ତା ପ୍ରକାର ଜାନିଛ? ଯେ ଅନୁସୟା ସତୀ କାଣିଟା ଭାଲ୍। ଆର୍ ଦେଖି ନ ପାରି ଅନୁସୟା ସତୀ। ଦେଖି ନ ପାରି ଅନୁସୟା ସତୀ। ଆର୍ ସେ ବାଟେ ଥିଲେ ଅଗ୍ନି କୁମାର ହର୍ଷି। ଆର୍ ସେ ବାଟେ ଥିଲେ ଅଗ୍ନି କୁମାର ହର୍ଷି। ଆର୍ ଝୁଣ୍ଟେଇ ପଡ଼ିଲେ ଅନୁସୟା ସତୀ। ଆର୍ ଝୁଣ୍ଟେଇ ପଡ଼ିଲେ ଅନୁସୟା ସତୀ। ଆର୍ ଅଭିଶାପ ଦେଲେ ଅନୁସୟା ସତୀକି ଯେ। ଆର୍ ଅନୁସୟା ସତୀ। ନନୀ ଲୋ, ଯେତେବେଲେ ଆଗ୍ନିକ ମହର୍ଷିଙ୍କର ପାଖେ ଝୁଣ୍ଟେଇ ପଡ଼ିଛନ୍ ଅନୁସୟା ସତୀ, ସେଇ ଜାଗାରେ ଅନୁସୟା ସତୀଙ୍କୁ ଶାପ ଦେଇଛନ୍ ଆଗ୍ନିକ ମହର୍ଷି। କାଁ ବୋଲିଲ? ତୁଇ ଜାନି ଜାନି ମତେ ଝୁଣ୍ଟେଇ ଦେଲୁ। ହେଲେ କେନ୍ତା ହେଇଥିଲା ଜାନିଛ? ସେ ଆଗ୍ନିକ ମହର୍ଷିଙ୍କୁ ତାଙ୍କର ସର୍ବାଙ୍ଗ ଶରୀରରେ ତୀର ଲାଗିଥିଲା। ବୋଲେ ଚୋର ମାନେ ଟେକି ନେଇକରି କୁଚି ଦେଇଥିଲେ। ହେନ୍ତା ନାଇଁ, ସେ ତାଙ୍କର ସର୍ବାଙ୍ଗ ଶରୀରରେ ତୀର ଲାଗିଥିଲା କିମ୍ବା ସୁଲି ଫାଶୀ ଦେଇଥିଲେ ତାଙ୍କର ସାମାନ ପତର ନେଇକରି। ଆର୍ ବି ଯେତେ ଲୋକ ବି ଥିଲେ ଚୋର ମାନେ, ତାଙ୍କର ସାମାନ ପତର ନେଇକରି ଆଗ୍ନିକ ମହର୍ଷିଙ୍କୁ ସର୍ବାଙ୍ଗ ଶରୀରରେ ତାଙ୍କର ତୀର ଲାଗିଥିଲା। ଆର୍ କାଁ ବୋଲି ଅଭିଶାପ ଦେଲେ ଯେ ଜାନିଛ? କାଁ ବୋଲିଲା? ତୁଇ ତ ସ୍ୱାମୀ ଲାଗି ଗର୍ବ କରୁଛୁ, ଯା ମୁଇଁ ତତେ ଅଭିଶାପ ଦଉଛେ। ଆର୍ ଇ ରାତି ପାହୁନ୍ ପାହୁନ୍ ତୋର ସ୍ୱାମୀର ଆର୍ ପ୍ରାଣ ନାଇଁ ଥିବା ବୋଇଲି। ଭଗବାନ, ମତେ ତ ମାରିଦେବ ଲେଖା ଲାଗୁଛେ, ଯେନ୍ ପ୍ରକାର ଖିଡ଼ଖିଡ଼ଉଛେ ଯେ। ବିଡ଼ା ପଲେଇ ଗଲେ। ସତେ ଲୋ ବନି, ଏନ୍ତା ପ୍ରକାର ଯେତେବେଲେ ଅଭିଶାପ ଦେଲେ, ନନୀ ଲୋ, ଆର୍ ଅନୁସୟାଙ୍କୁ ଯେ କେନ୍ତେ ଶାପ ଦେଲେ। ଆର୍ ନିଶ୍ଚୟ ତୋର ମରିବ ପତି ଭାଗିଲେ ରାତି ବିଧବା ବୁଲ ସତୀ। ନା କେ। ଦେଖିଲେ ରାତି ବିତବା ହେ ବୁଲ ସତୀ। ନନୀ ଲୋ। ଓ କଲା। ତାରପରେ ଯେତେବେଲେ ଲବଣୀ ଅଭିଶାପ ଦେଲେ, ହଁ। ଅନୁସୟା ସତୀ ଚିନ୍ତା କଲା, ହଁ। ମୋର୍ ସ୍ୱାମୀ ଯଦି ଇ ଧରା ଧାମରେ ନାଇଁ ରହିବେ ବୋଲେ, ମୋର୍ ସ୍ୱାମୀ ଯଦି ମରବେ ବୋଲେ, ହଁ। ମୁଇଁ କାଁ କରି ଆର୍ ବଚମି ବୋଲେ, ଆର୍ ଅନୁସୟା ସତୀ ସେ ବି ଅଭିଶାପ ଦେଲା। କେନ୍ତା ପ୍ରକାର ଜାନିଛ? ମା, କେନ୍ତା ପ୍ରକାର ହେଲା? ଇ ରାତି ପାହେଲେ ଯଦି ମୋର୍ ସ୍ୱାମୀ ଯଦି ମରବା ବୋଲେ, ହଁ। ରାତି କେତେବେଲେ ନାଇଁ ପାହେ, କେତେବେଲେ ସକାଲ ନାଇଁ ପାହେ। ହଁ, ହଁ। ଆର୍ 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହେବା। ହଁ। ଆର୍ ମୁଇଁ ବି ଅଭିଶାପ ଦଉଛେଁ ବୋଇଲେ, ଆର୍ ଅଭିଶାପ ଯେତେବେଲେ ଦେଲା, ସତେ କେଁ? ସେ ତ ହଉଛନ୍ ସତୀ ନାରୀ। ହଁ। ତାଙ୍କର୍ ଶାପ୍ୟକେ ଦେଖିକରି ସୂର୍ଯ୍ୟ ନାଇଁ ଉଇଲା। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର ହେଲା? ଆର୍ ସୂର୍ଯ୍ୟ ନାଇଁ ଉଇଲା ଶୁଣି ଏ ଶାପ୍ୟ, ସାରା ବ୍ରହ୍ମାଣ୍ଡ ଗଇଲା ତରସ। ଆର୍ ବ୍ରହ୍ମା ବଗିଲେ ଗଣୁଷା ଶୁଣ, ଆର୍ ପାଲଟା ମନ୍ତ୍ର ତୁ କର ବହନ। ରାମାୟଣ ବାଣୀ ମା ସତୀ ତ କାହାଣୀ ମା, ସତୀ ତ କାହାଣୀ ମା, ସତୀ ତ କାହାଣୀ। ନନୀ ଲୋ, ଯେତେବେଲେ ଲକ୍ଷ୍ମଣଙ୍କୁ ଶକ୍ତି ଭେଦ ପଡ଼ିଥିଲା, ହନୁମନ୍ତ ଯଦି ଔଷଧ ନାଇଁ ହେଇଥିଲେ ସେଇ ଟାଇମରେ ଲକ୍ଷ୍ମଣଙ୍କର ପ୍ରାଣ ଯାଇ ହେଇତା। ସତେ କେଁ? ଏବଂ ଇଆଡ଼େ ଯଦି ସକାଳ ପାଇତା, ସେ କୁଷ୍ଠରୋଗୀ ବିଷ୍ଣୁ ଦାସଙ୍କର ଜୀବନ ଯାଇ ହେଇତା। ସତେ ଲୋ ବନି? ସତେ କେଁ? ହଁ ଲୋ। ତାଲ ଗଛକେ ଯିବା ସମାନ ତାଲ ପଡ଼ିଛେ ବଲ। ହଁ ଲୋ ବନି। ସେଥିଲାଗି ମୁଇଁ କହୁଛେ, ରାମାୟଣ ବାଣୀ ମା ସତୀ ତ କାହାଣୀ ମା, ସତୀ ତ କାହାଣୀ ମା, ସତୀ ତ କାହାଣୀ। ନନୀ ଲୋ, ଏଇଟା ବିପିନ ଲେଖେ କବିତା, କବିତା, କବିତା। ଏ ମୋର୍ ବାପ ଧନ ଗୋ, ମୋ ଶ୍ୟାମ କନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ମୋର୍ ବାପ ଧନ ଗୋ, ମୋ ଶ୍ୟାମ କନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଯେ ନନୀ ଲୋ, ଏ ନନୀ, ବାବୁ ଘରକୁ ଇହା ଦେଖଲା କାଁ? ଆର୍ କହ ନାଇଁ ଯେ ଲୋ ବନି। ବାବୁ ଗୋ। ହଁ। ହେଲା କି ଗୋ ପିଲା? କାଁ ବୋଇଲ? ହେଲା କି ବୋଲଛେ? ହେବାରଟା ହେଲା ଗୋ। ହଁ, ହଁ। ଯେ କବାଟଟା ଖୋଲ। ସତେ କେଁ? ହେ ବହୁ। କାଁ ବୋଇଲେ ଲୋ? ହେବାରଟା ହେଲା, ଖୁଲି ଦିଅ ବୋଲୁଛନ୍। ଏନ୍ତା କାଏଁ? ହଏ। ସତେ? ଖୁଲି ଦେମି? ନନୀ ଲୋ। ହଁ। ଖୁଲି ଦେବାର କଥା ନା, ନାଇଁ ଧର। କାଁ ହେଲା ଯେ? ନା, ନାଇଁ ଧର ବୋଇଲି କାଁଜି? ମୋର୍ ମଉସା ପୁଅ ଆସିଛନ୍। ତମର ମଉସା ପୁଅ ହଉ କି ଯିଏ ବି ହଉ। ହଏ। ନାଇଁ ହେଇପାରେ, କାହେଲେ ମୁଇଁ ଗୁଟେ ବିବାହିତା ନାରୀ। ସତେ କେଁ? ଆର୍ ତମର ଦାଦା ଯଦି ଆସବେ ବୋଇଲେ ମତେ କାଁ ବୋଲବେ ଲୋ ବନି? ମୋର୍ ଦାଦା ତ ଭଲ୍ ବୋଲବେ, ମୋର୍ ବହେନ ଲାଗି ପିଲା ସେଟିଂ କଲାନ ମୋର୍ ମାଝି ବୋଲବେ। ଏନ୍ତା ନାଇଁ ସେ। ହେ, ତମର ଦାଦା ଯଦି ବି ସହିଦେଲେ, ହେ ଲୁକେ ବାକେ କାଁ ବୋଲବେ ମା ଗୋ, ତାର ମୁନସ ନାଇନ ଆର୍ ବହୁଟି ମାନେ କେନ୍ କେନ୍ ପିଲାମାନକୁ ଘର ଭିତରକେ ଢୁକଉଛନ୍ ବୋଲବେ। ସତେ କେଁ? ହଁ। ମା ଗୋ, ଜୁଲିକା ଜୁଲି, ଜୁଲିକା ଜୁଲି ଢୁକଉଛନ୍ ବୋଲବେ କାଁ ବୋଲଛେ? ହେଥିଲାଗି ତ ମୁଇଁ କହୁଛେଁ। ସତେ କେଁ? ହୁଁ। ହେଥିଲାଗି ମତେ ଚିନ୍ତା ପଶିଛେ ନା। କେତେବେଲେ ପଶିଛେ? ବନେ ଛନେ ହେଲା ଲୋ ହୋ। ବନେ ଛନେ ହେଲାନ ଚିନ୍ତା ପଶିଛେ? ହଁ, ଆଉ ଯେ କେନ୍ତା ଲାଗୁଛେ? ଆଉ ଦାଉ ଡହ ବି କଲା ଯାଉଛେ, ମତେ ସରମ ଛାଲ ଦେଇଦେଲାନ। ସତେ କେଁ? ହଁ, ହଁ। ଗୁଟେ ପଚରାନା ଯେ କହିଦେଲି। ହେ। ଆର୍ ଗୁଟେ କଥା ନେ ପଚରାମା। ସତେ କେଁ? ମତେ ବିଶ୍ୱାସ ନାଇଁ ଲାଗବାର, ଭଗବାନ ଏତ୍କି ବେଲେ କାହିଁ ଆବେ ଏତ୍କି ଅନ୍ଧାର ରାତି ବୋଲି କରିଲେ ବନି। ମତେ ବି ତ ବିଶ୍ୱାସ ନାଇଁ ଲାଗବାର କେଲ। ନାଇଁ କେଁ? ହଁ, ହଁ। ସେଥିଲାଗି କଥାଟେ ପଚରାମା। ହଁ ଲୋ। ଆର୍ କାଁ ହୁଆ ଏବେ କୁଞ୍ଜ ବିହାରୀ ମା। ଫଟା ପେଣ୍ଟ ପିନ୍ଧି କରି। ଆର୍ କାଁ ହୁଆ ଏବେ କୁଞ୍ଜ ବିହାରୀ ମା। ଆର୍ ଫଟା ସାର୍ଟ ପିନ୍ଧି କରି ମା। ଫଟା ପେଣ୍ଟ ସାର୍ଟ ପିନ୍ଧିଥିବ ଗୋ। ଟିକେ ଦେଖସି ର ତ। ହେତି ଲାଗି ନାଇଁ ଲୋ, ପାସ୍କେ ମୁଇଁ କାହିଁ ଯିମି ଯେ, ହେତି ଲାଗି ଇଟା ପଛାଡ଼େ ନାଇଁ କାଁ, ସାଇଟ୍ ୱାଲ୍ ଗୁଟେ ନା ହେଲେ ଦରି ପାଲ୍ ଗୁଟେ ଖାପି ହେଇଛନ୍ ପଛାଡ଼େ ଲମ୍ହା କରିକି। ଇଟା ଯେନେ ଖାଏସୁଁ ପିଇସୁଁ, ନି ପାଇଲେ ଇଟା ହିଟାସୁଁ ଆର୍ ଶୁଇସୁଁ ନା ପିଲା। ହେତେ ଗୁଣ ଧରିଛୁଁ। ପେଣ୍ଟ ସାର୍ଟ ଖାପି ହେଇଛନ୍। ହଏ। ହେଥିଲାଗି ମୁଇଁ ପଚରାଉଛେ। ହଏ। ଗୁଟେ କିଏ ଦେବା ହେ ଜଙ୍ଗଲ ଭିତରେ ତତେ କିଏ ଦେବା ପାରବାର ଲାଗି ଦରି ପାଲ୍? ଇଟା ଗୁଟେ ପଚରା ଯେ କହିଦେଲି। ଇହାଦେ ବସ୍ତେ ର ଦମା କେନ୍ତା ଓଜନ ଉଠାବେ ଯେ ଦେଖମା ନାଇଁ କେ? ତାକର ହେଲ୍ପର ସବୁ। 10 ବସ୍ତା ଦେବ ବୋଲେ ବି ଟେକାମି। ଦେଖୁଛ ତ କେନ୍ତା ଉଠାବ ଯେ ଇହାଦେ। କେନ୍ତା ଉଠାମି ଯେ ଖାଲି ଦେଖବ, ଖାଲି 10 ବସ୍ତା ବି। ଉଠବା ତ। ଖର୍ଚ୍ଚା ଉଠାମି। ଓଜନ ଉଠବା ତ। ବାବୁରେ, ପଚର ଜାଡ଼ା ପଚର ଝବନ। ହେନ୍ତା କେଁ? କାହୁ ଏବେ କୁଞ୍ଜ ବିହାରୀ ମା ଭବ ବିରତିଆ ହରି। ନା ଲୋ ନନୀ। ସତେ? ଆର୍ କାହୁ ଏବେ କୁଞ୍ଜ ବିହାରୀ ମା ଭବ ବିରତିଆ ହରି। ତାକର ପାହାତୁଲି କାମେଶ୍ୱରୀ ଗୋ ଭବ ବିରତିଆ ହରି। ତାକର ପଙ୍କ ତୁଲି ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି, ମୋର ମୁଡ଼େ ଗଲେ ପଡ଼ି। ମୁଇଁ ତ ନାରୀ ଜନ୍ମ ଘାତି ପାରି ମା ଭବ ବିରତିଆ ହରି। ଆର୍ କାହୁ ଏବେ କୁଞ୍ଜ ବିହାରୀ ମା ଭବ ବିନୋଦିଆ ହରି। ମା ପର ବାଉରି କାହିଁ? ଯେ ନନୀ ଲୋ, କଥାଟେ ପଚରାମା। ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହବ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, ନା ଗୋ ମୋର ବାଉରି ମୋର, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ମାମୁ ଗୋ, ଯେତେବେଲେ ଅନଳ କୁଞ୍ଜ ନିର୍ମାଣ ହେଲା, ଯଦି ଇଟା ବିଷ୍ଣୁଙ୍କର ସ୍ୱରୂପ, ଯଦି ସେଇ କୁଞ୍ଜ ବିହାରୀ ବଂଶୀଧାରୀ ମୁରଲୀଧାରୀ ଯଦି କୁଞ୍ଜ ବିହାରୀ, ଆର୍ କେତେ ଦୀର୍ଘ ପ୍ରସ୍ଥ ବା ସେ କୁଞ୍ଜର ସ୍ଥଳୀ? ସେ କୁଞ୍ଜର ତାର ଲମ୍ବା କେତେ ଥିଲା, ତାର ଚଉଡ଼ା କେତେ ଥିଲା? ନାଇଁ କେ? ଆର୍ ତହି କିଏ ଗେଲେ ଝମ୍ପା ଝରି ଗୋ ଭବ ବିନୋଦିଆ ହରି। କାହୁଁ ଏବେ କୁଞ୍ଜ ବିହାରୀ ମା ଭବ ବିନୋଦିଆ ହରି। ଆହା, ମୋର୍ ଗଦାକେ କେନ୍ତା ଘାଟି ଦଉଛେ ଦେଖ ତ। ତାକର ହସି ତ ଚିନି ଖାଇଲା ବାଗିର୍ ଲାଗ୍ସି ନା। କହୁଛୁ କାଁ ରେ ମା, ଇଟା ଖିଲି ଆନୁଛେ। ଦେଖ। ଆର୍ ଗୁଟେ କଥା ଲୋ ବନି। ଆର୍ କେ ଖେଲେ ସେ କୁଞ୍ଜର ବେଢା ଗୋ? ଇ କଥାଟା ଲାଗୁଛେ କଡ଼ା ମା, ଇ କଥାଟା ଲାଗୁଛେ କଡ଼ା। କେ ଖେଲେ ସେ କୁଞ୍ଜର ବେଢା ମା? ଇ କଥାଟା ଲାଗୁଛେ କଡ଼ା ମା, ଇ କଥାଟା ଲାଗୁଛେ କଡ଼ା। କେ ଖେଲେ ପାଟି ମୁଡ଼େ କେତା ପିଟି ମାର ମୁଡ଼େ କେତା ପିଟି ମାର ମୁଡ଼େ କେତା ପିଟି। ମାମୁଁ ଗୋ, ସେ କୁଞ୍ଜର ବେଢା କେ କେ ହେଇଥିଲେ, ତାର ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ତାହେଲେ ପଚରାମା ନାଇଁ କାଁ? ଆର୍ କେ ଖେଲେ କବାଟ ଗଳି ଗୋ, ଭାବ ବିନୋଦିଆ କରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ କରି। ହେଲେ ବହୁତ ନାଇଁ ଜାନଲା, ନାଇଁ ଚିହ୍ନଲା, ପିଲାମାନଙ୍କର ନିକେ ନାଇଁ ଯାଅ ବୋଲେ ମନ ନାଇଁ। ଆରେ ମରି ଯାଉଛ। ସୁନ୍ଦର ପିଲା ଦେଖିଲେ ଟିକେ ଲୁଭେ ଅଛି ନା ଗହିର। ଲୁଭେ ହଉଛ। ଦେଖଲୁ, ଦେଖଲୁ। ଯା, ଦନା ଟିକେ, ଟିକେ କରବ କାଁ? କାଁ ବୋଇଲ? ଦନା ଆଡ଼କି କରିଦେଲନ ଭାଇ। ଦନା ଆଡ଼କି ହେଲାନ। ମାଡ଼ ଦେଇ ଦେଇ। ଉଦି ଉଦି ହଉଛୁ ଆର୍ ତତେ କାଣା ଛାଡ଼ିବେ ରେ ମା। ଖୁବ୍ କେନ୍ତା ନାଇଁ ସେ, ସେ ରୁଆ ବତା ଯେନ୍ ବନ୍ଧନ ବନ୍ଧା ସେ ପାଟିଛନ୍ କାଲ ଦା ହେଲେ। ସେ ରୁଆ ବତା କିଏ କିଏ ହେଇଥିଲେ ରେ ପଚରାମା। ସତା କେ? ହଁ ଲୋ। ଆର୍ କିଏ ଖେଲେ ତା ରୁଆ ବତା ଗୋ? ସିଲେ ଟିକେ ବନେ ଲାଗତା ଗୋ, ସିଲେ ଟିକେ ହାଇ ଲାଗତା। ଆର୍ କିଏ ଖେଲେ ତା ରୁଆ ବତା ମା? ଆର୍ ସିଲେ ଟିକେ ବନେ ଲାଗତା ମା, ସିଲେ ଟିକେ ହାଇ ଲାଗତା। କିଏ ଖେଲେ ପାଟି ମୁଡ଼େ କେତା ପିଟି ମାର ମୁଡ଼େ କେତା ପିଟି ମାର ମୁଡ଼େ କେତା ପିଟି। ଆର୍ କିଏ ଖେଲେ ପାଟି ଯେ ମା ମାର ମୁଡ଼େ କେତା ପିଟି। ଏ ବାବୁ, ମା ମୁଇଁ କାହିଁ ମରି ଆସିଲ ବାବୁ? ଲାଗିଯିବା ନାକେ ବେଲେ କଲର ଛାଡ଼ି ଗଲ। ମା, କାଁ ହେଲା ବଚ୍ଚା? ମୁଇଁ ଫାଟି ଫୁଟା ଗଲା, ଆର୍ କାଁ ରେ କେବେ? ପାଟି ବାଜି ଗଲା ରେ ମା। ଯେ କହ ତ। ହଁ। କହ ଲୋ। କାଁ ହେଲା ରେ ତମର ମୁଡ୍ ଫାଟଲା ଲୋ ବୋ? ମୁଡ୍ ନାଇଁ ଫାଟେ, କାଁ କରି ମୁଡ୍ ଫାଟବା? ହେ, ପାଟି ପିଟି ହେଲା ବଲ ଲୋ। ଇଟା କେ ଲୁହାର ପାଟି କି ତାଲ ପାଟି କାଁ ଯେ ମୁଡ୍ ଫାଟବା? ହଁ। ସେ ଭଗବାନଙ୍କର ସ୍ୱରୂପ ପାଟି ଯଦି ପିଟି ହେତା ବଏଲେ। ହଁ। ମାମୁଁ ଗୋ, ସତ କହ ମାମୁଁ, ମୂର୍ଖ ବିପିନ ବାଲ ଜାତି ତରି ଗୋ, ଭାବ ବିନୋଦିଆ ହରି। କାହୁଁ ଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ମାମୁଁ ଗୋ, ଗୁଟେ କଥା ଗୋ ପିଲା, ଇ କଥା ଆମେ ଯେନ୍ ପଚରେଇ ଦେନୁ ବାବୁ ଘରକୁ, ବୁଝି ପାରଲେ କି ନାଇଁ, ଆର୍ କହି ପାରବେ କି ନାଇଁ, ଯ ନାଇଁ ଯେ ପଚରେଇ କେ ଆବ ଯ। ହଁ। ହଁ। ବୁଝିଛୁଁ, ବୁଝିଛୁଁ। ଯଦି ଇ କଥା କହିଦେଲେ କବାଟଟା ଖୋଲିବେ କେ? ବୁଝିଛ କାଣା ଗୋ? ହଁ। ଯେ ବାବୁ ଗୋ, ହଁ। ଯେତେବେଲେ ଘରଟେ ବନା ହେସି, ଜାଗା ଜାନିକରି ବନା ହେସି, ହେଲେ ସେ ଘର ଯେନ୍ ବନା ହେଇଥିଲା, ରାଧାକୃଷ୍ଣଙ୍କର ଅନଳ କୁଞ୍ଜ ବନା ହେଇଥିଲା, ସେଟା କେନ୍ ଜାଗାରେ ବନା ହେଇଥିଲା? ଆଚ୍ଛା, ଆଚ୍ଛା। ସେ ଭୂମିର ନାଁ କାଣା? ହଁ, ହଁ। ସେଟା ଲମ୍ବା କେତେ ଥିଲା? ଚଉଡ଼ା କେତେ ଥିଲା? ତାର ଝରି ଝମ୍ପା କିଏ ହେଇଥିଲେ? ତାର ପିଣ୍ଢା କେତେରେ ଥିଲା? ପାଉଁଚ କେତେ ଥିଲା? ତାର ବାଟ କେତେଟା ଥିଲା? କବାଟ କେତେଟା ଲାଗିଥିଲା? କେନ୍ ଚାବିରେ ଖୋଲୁଥିଲା? ତାର ଝରି ଝମ୍ପା କିଏ ହେଇଥିଲେ? ସେନେ ଜଗୁଆଳି କିଏ ଥିଲେ? କହ ସବୁ। ଉପରେ କାଣା ଛୁଆଁ ହେଇଥିଲା? କହ। କହବା ତ କହବା। ନା ହେଲେ ତ ମୋର୍ ଦିନେ କେ ମୋର୍ ଦିନେ ହେବା। ବାବୁରେ, ସଖା, ହଁ। ତାହେଲେ କହିଦେମା। ଆଗ ଶ୍ରୀକୃଷ୍ଣ ବୋଲନ୍ତି କେ ନାରୀ ରତନ ଶୁଣ ଶାସ୍ତ୍ର ଦଲଗ କୁଞ୍ଜ ନିର୍ମାଣ। ହଁ। ଆଗ ଶ୍ରୀକୃଷ୍ଣ ବୋଲନ୍ତି କେ ନାରୀ ରତନ ଶୁଣ ଶାସ୍ତ୍ର ଦଲରେ କୁଞ୍ଜ ନିର୍ମାଣ। କାକା। ଅନାମିକା ଭୂମି ଖଣ୍ଡିଏ ଥିଲା। ହଁ। ଆଗ ପରମ ଈଶ୍ୱର ନିସଞ୍ଚରିଲା ଏ କର୍ମ ନାମ ଏଇଟା ତହିଁ। କାକା। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ସଜନୀ ରେ, ସଜନୀ ରେ। ସଖୀରେ ଯତନ ଗଢ଼ିଲୁ ତାକୁ। ଆଗ କୁଞ୍ଜସ୍ଥଳୀ 8 ଯୋଜନ ସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ଥ ତହିଁ ମେରୁ ତୁଳିଆ, ସତ୍ୟ ତ୍ରେତୟା ଉତ୍ତର ଫରୁଆ ଯେ ଦ୍ୱାପର କଲିଟି ତହିଁ। ଆଗ ଦକ୍ଷିଣରେ ଖମ୍ବ ଗୋ ହୋଇ ପ୍ରାୟ ଦମ୍ଭ। ସଜନୀ ରେ, ସଜନୀ ରେ। ସଖୀର ପତା ହୋଇଅଛି ରହି। ବାବୁରେ, ଆଗ ଷଡ଼ମୁଖୀ ବ୍ରହ୍ମା ଗୋ ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଉରା ପଡ଼ିଛି। ଆଚ୍ଛା, ଆଚ୍ଛା। ଆଗ ଦଶମୁଖୀ ବ୍ରହ୍ମା ହୋଇଛି ପାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଯେ ଚାରି କବି ବଜ୍ରକଣ୍ଟା। ବାସ୍, ବାସ୍। ଆଗ ଚାରି ପଣ୍ଡିତଟି ଗୋ ହୋଇ ପାଣି ପାଟି। ଆଚ୍ଛା। ସଜନୀ ରେ, ସାକ୍ଷୀ ଶୁଳ୍କ ଯେତେ ଝରି ଝମ୍ପା। ବାବୁରେ, ସଖା, ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି କୁଞ୍ଜର ଖମ୍ବ। ଆଗ ଚାରି ଧାମ ତହିଁ କୁଞ୍ଜର କାନ୍ଥ, ଆଗ ଚାରି ନାମ ସତେ ଦିଶେ ପ୍ରଘଟ ଏ ପିଣ୍ଡା କୋଠା ମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି। ସଜନୀ ରେ, ଏ ଦୁଇ ପାବଛ ଅଟଇ ପୁଣ। ସେ ପିଲା, ସେ କୁଜି ହଁସ ପଟେ ଆଇଥିଲା ବୋ ମନିକେ, ଏନ୍ତା ଏନ୍ତା କରି କରି। ସଖା, ତାହେଲେ କାନ ପାରିକି ଶୁଣୁଥ ବଲ। ଆଗ 33 କୋଟି ଦେବତା ଗୁରୁ ଆବତା ଜପ ତପ ହୋଇଛନ୍ତି ଅନାବତା। ଆଗ ବେଦାନ୍ତି ହେ ପାଟ ପୁଳି ସୂତା, ଦ୍ୱାଦଶ କମ ପଟାଇଛି ଲତା ଯେ ଛୋଡ଼ ବ୍ରହ୍ମ ଆସି ତହିଁ। ଆଗ ଖଟିଛନ୍ତି ସେବାରେ କେ ଉପମା ଦେବା। ସଜନୀ ରେ, ସଜନୀ ରେ। ସଖୀ ତୋର ସନ୍ଦେହ ଗଲା କି ନାହିଁ? ଆଗ ଅନଳ କୁଞ୍ଜ ହୋଇ ପ୍ରହରୀ ଗୋ ଶବ୍ଦ ଭୟଟି ତହିଁ ଦୁଆରୀ। ଆଗ କହନ୍ତା ମହନ୍ତ ଯେ ଦ୍ୱାରପାଳ, ମହାନିତ୍ୟକୁ ଏ ଶାସ୍ତ୍ର ଦଲ ଯେ ବେଦ କଳ୍ପ ଆଭରଣୀ। ଆଗ ମେଦିନୀ ମାଡ଼ାକୁ ଗୋ ଛଣ ବିଡ଼ା କରି, ଆଗ ମେଦିନୀ ମାଡ଼ାକୁ ଗୋ ଛଣ ବିଡ଼ା କରି, ସଜନୀ ରେ ଆମେ କୁଞ୍ଜେ କରିଲୁ ଛାଉଣି। ବାବୁରେ, ସେ କୁଞ୍ଜରେ କେତେଟା ବାଟ ଥିଲା? ବାସ୍, ବାସ୍। ଆର୍ କେତେଟା କବାଟ ଲାଗିଥିଲା? କେତେଟା ଲାଗିଥିଲା? ବାବୁରେ, ଆଗ 16 କଡ଼ରେ ମନ୍ଦିରର ବାଟ, 16 ପ୍ରକାରେ ଲାଗିଛି ଗୋ ବାଟ। ଆଚ୍ଛା, ଆଚ୍ଛା। 16 ଖେଳର ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଯାଉଁଲି ଗୋ କୁଞ୍ଚି ବିରାଟି ପବନ। ବାସ୍, ବାସ୍। ଆଗ ହରେ କୃଷ୍ଣ ରାମ ଗୋ ପଟା ଅଛି ଯୋଡ଼ି। ହଁ, ହଁ। ଆଗ ହରେ କୃଷ୍ଣ ରାମରେ ପଟା ଅଛି ଯୋଡ଼ି। ସଜନୀ ଗୋ ଚକି ହୋଇ ଭାଗବତ ନାମ। ଆଗ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ାରେ ଜମ ହୋଇଅଛି ସେ କୁଞ୍ଜର ବେଢ଼ା। ଆଗ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ା ଆର୍ ଜମ ହୋଇଅଛି ସେ କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ଆଗ ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ଆଗ ଭୀମ ଭୋଇ କୃତ ଗୋ ବଜରଙ୍ଗୀର ସୁତ। ଆଚ୍ଛା, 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 ଆଚ୍ଛା। ଆଗ ଭୀମ ଭୋଇ କୃତ ଗୋ ବଜରଙ୍ଗୀର ସୁତ। ସଜନୀ ରେ ସୁନା ମୁହିଁ ଗୋ ଚାନ୍ଦ ମୁହିଁ ଏଇଟା ବିପିନ କରେ କବିତା। ଆଗୋ ବାବୁ। ଓ। ମତେ କେନ୍ତା ସେ କିଛି ନାଇଁ ଆନଦେଲ? କାଣା ଗୋ? କାଲି ଦେମି ବଏଲ, ଆର୍ ଡରିକିରି ପଲେଇ ଆଇଲ କାଏଁ ଯେ? ମୁଇଁ? ହଏ, ତମେ ହେନ୍ତା କଲ। ତମେ ଗାପୁ ଚାପୁ ଖାଏସ? ଅଦା ଖଣିଆ କରିକିରି ମତେ ପଲେଇ ଆଇଲି। ବାବୁରେ, ହଁ, ହଁ। ସଖା, ହଁ, ହଁ। ଯେ, ବାବୁରେ, ହଁ, ହଁ। ମାଇ ଘରେ ଯେନ୍ତା ପଚରିଥିଲେ ଆମେ କହିଦେନା। ହେଲେ କହ, କବାଟଟା ଖୋଲିଦେବେ। ହେ ବହୁ। କାଁ ହେଲା ଲୋ? ଏ, ହେଲା ବୋଲେ ଖୋଲି ଦଉଁ ଲୋ। ନାଇଁ ହେଇପାରେ। କାଁ? ଏ ନାନୀ, ତମେ ତ ଜାନୁଛ। ହଁ। ତମର ଦା ଘରେ ନାଇଁ ନ। ହଁ। ଆର୍ ଯଦି ଘରକେ ଢୁକେଇ ଦେମା। ହଁ। ଫୁକା ଫୁକି ନାଇଁ କର। ମତେ ବଡ ବାବୁରେ, ତାହେଲେ ଆମେ କଥାଟେ ପଚରାମା। ତମର ଦା ଯଦି ଘରେ ନାଇଁ ନ, ଢୁକେ କାଉନି ମା ଗୋ, ତାକର ମୁନଷ ଘରେ ନାଇଁ ନ। ହଁ। ଆର୍ କେନ୍ କେନ୍ ପିଲାମାନକୁ ଘରକେ ଢୁକୁଛନ୍ ବୋଲିବେ। ଜୁଲିକା ଜୁଲି, ଜୁଲିକା ଜୁଲି, ନା ନା ବାବୁ। ତମର ଦିହେ ଲାଜ ସରମ ଯଦି ଥିତା ବୋଲେ ହେନ୍ତା କଥା କହେତ। ଆରେ ନିଜର ତମର ଭଞ୍ଜାମରେ ତମର ଘରକେ ଆଇଛୁଁ, କେନର ପିଲା ପରେ ଆମେ ଆଇଛୁଁ। ବାବୁରେ, ଆମେ କଥାଟେ ପଚରାମା। ଏ କଥାଟେ କଲେ ଦାସ ହସି ଗୋ ମଦାଲସି। ଯେନ୍ ହସା ଯେ ମାକଡ଼ ବି ଫେଲ ହେଇଯିବା। ହଏ, ଫେଲ ହେଇଯିବା। ନାଇଁ ଗୋ, ମାକଡ଼ ହେମାନେ ଫେଲ ହେଲେ ଚଲବା। ଛେଲ୍ ତ ଆରୁ। ଇଟା ଛେଲ୍ ହସି ଯେ। ଛେଲ୍ ହସି ହେନ୍ତା କି କେନେ ଆସି? ହଏ, ଛେଲ୍ ହସି କରସନ୍। ବାବୁରେ, କଥାଟା କଲା ଦାସ ହସି ଗୋ ମଦାଲସି। କଥାଟା କଲା ଦାସ ହସି ରେ ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ଆର ହଏ ଗୋ ଧନ, ଆର ହଏ ରେ ରାନୀ, ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ଆଗୋ ମା ମୋର୍ ଯଶୋଦା ଗୋ, ମାମୁଁ ଚନ୍ଦ୍ର ସଦା। ଆରେ ମାମୁଁକେ ବିହା ହେଲ ବୋଲି ମାଇଁ ବୋଲସି ସିନା। ଆଗୋ! ମାଇକେ ମାଇଁ ନାଇଁ ବୋଲବ ଯେ, ହଁ। ଆର୍ କାଣା ବହୁ ବୋଲତ? ନାଇଁ, ନାଇଁ, ମୋର୍ ଚନ୍ଦ୍ରସେନା ମାମୁଁକେ ବିହା ହେଲା ବୋଲି, ହଁ। ତମକୁ ମାଇଁ ବୋଲୁଛେ। ସତେ କାଁ? ମତେ ମାଇଁ ବୋଲବ? ଆଏଁ? ଇରାର ମତି ଗତିଆ ଠିକ୍ ନାଇଁ ନ, ମତେ ମାଇଁ ବୋଲି ବସଲେ ନ। ବାବୁରେ, ସଖା, ହେନ୍ତା ନୁହେଁ ସେ। ମୋର୍ ମାଇଁ, ମୋର୍ ମାମୁଁକେ ବିହା ହେଲେ ବୋଲି କେନ ମାଇଁ ବୋଲୁଛୁ। ଯଦି ମୋର୍ ବଳରାମ ଦାଦାକେ ବିହା ହେଇଥିଲେ କାଁ ବୋଲିଥିତୁ? ତତେ କହ କହ ଲାଗି ମା ପରକାର ଶୁଆ। ବାବୁରେ, ମା ମୋର୍ ଯଶୋଦା ଗୋ, ମାମୁଁ ଚନ୍ଦ୍ରସେନା। ମାମୁଁକେ ବିହା ହେଲ ବୋଲି ମାଇଁ ବୋଲସି ସିନା। ନାଇଁ ନ କାଁ ଯେ ତାକର ବହୁ। ରାପ କରିଦେ, ରାପ କରିଦେ, ମୁଇଁ ସେଥୁ ଲାଗି ଅଛେ। କୁରକୁଟି ରାପ କରିଦେ। ଯା, ରାପ କରିଦେ, ମୁଇଁ ଜେଲ୍ ଗଲେ ତୁଇ ଧରା ପଡବୁ। ହଁ, ହଁ। ହଁ, ବାବୁରେ, ସଖା, ଏ ମୋର ବହେନ ଲୋ କେନ୍ତା କରି, ଆମେ ତ ମାଇ ଭଞ୍ଜା ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। ହଁ। ହେଲେ ରାଧା କୃଷ୍ଣ କେବେ ଭାଇ ବହେନ ହେଇଥିନୁ କହେବେ? ହେଟା କଲେଜ ଗଲା ବେଲେ। କଲେଜ ଗଲାନେ ଖାତା ଦେଖି ଯାଇଛନ୍। କଲେଜ କଥା କହୁଛ, ହାମା ହିଁ ପଢବେ କହ। ଖାତା ଦେଖି ଯାଇଛନ୍ ତମର ବହୁ, ଆମକୁ କାହିଁ ଲୁକଉଛ ତମେ? ବାବୁରେ, ଏ ମୋର ବହେନ ହେଲ କେନ୍ତା କରି ମତେ କଷି ଘଷି ଗୋ ମୋର ମଦାଲସି। ଏ ମତେ କଷି ଘଷି ଗୋ ମୋର ମଦାଲସି। ଏ ତୁମେ ମୋର ଜୀବନ ଠାନୁ ବେଶୀ, ଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ସଖା, ଆର୍ ଗୁଟେ କାଣା ହେଇଛେ? କାଣା ହେଇଛେ? ଆଗ ମାଇ ଆର୍ ମୁଇଁ ଗୋ ଦିନେ ବିହା ହେଇଥିନୁ। ତମର ବହୁ ଆରୁ ଆମେ ଦିନଟେ ବିହା ହେଇଥିନୁ। କେତେବେଲେ ହେଲ ଗୋ ବାବୁ? ତମେ କାହିଁ ସୋର ପାଇବ ଗୋ? କାଣା? ହେଥିରୁ ଆଗେ ହେଇଗଲେ ଏମାନେ। ସତେ କେଁ? ଏମାନେ ଆଗ ହେଲେ ଆର୍ ଆମେ ପଛେ ହେଲା। ବାବୁରେ, ଯେତେବେଲେ ସେ ନୋ ପ୍ୟାଣ୍ଟ ନୋ ସାର୍ଟ ବେଳେ ବାଲ୍ୟ ବିବାହ ଇଟା କଥା କହୁଛେ। ହଁ, ହଁ। ଯେତେବେଲେ ବେଦ ବ୍ରହ୍ମା ଆସିକି ରାଧା କୃଷ୍ଣଙ୍କୁ ସେ ବାଲ୍ୟ ବିବାହ କରିଦେଇଥିଲେ। ହଁ। ଆଗ ତମେ ଆର୍ ମୁଇଁ ଗୋ ଦିନେ ବିହା ହେଇଥିନା। ଆର୍ କହ ତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଏ ମା ଗୋ, ଇ ପିଲାର ମତି ଗତିଆ ଠିକ୍ ନାଇଁ ନା, ଏ ବୁଝାର। ଆମେ ତ ରାଧା କୃଷ୍ଣ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନୁ? ହଁ। ଆମେ ତ ସ୍ତ୍ରୀ ପୁରୁଷ। ହଁ। ଫେନ୍ କେନ୍ତା କରି ଭାଇ ବହେନ ହେନୁ? ହେନ୍ତା କେଁ? ନାଇଁ କି ନାଇଁ ସଖା? ହେତେ ଜ୍ଞାନ ମନ ଥିଲେ ମୁଇଁ ନା କହିଦେତି ନା। ହଏ, ହଏ, ହଏ। ବାବୁରେ, ସଖା। ଆରେ ଭଦ୍ର ଭଦ୍ର କହବା ଇଟା, ଶୁଦ୍ର ଶୁଦ୍ର କହବା ଇଟା, ବିପିନର ନାକ ଭେଦି ଯାସି, ବିପିନର ନାକ ଭେଦି ଯାସି ଗୋ ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ, ଓ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ସଖା, ଆମେ ତ ରାଧା କୃଷ୍ଣ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନୁ? ଆମେ ରାଧା କୃଷ୍ଣ ତ ସ୍ତ୍ରୀ ପୁରୁଷ, ଫେନ୍ କେନ୍ତା କରି ଭାଇ ବହେନ ହେନୁ? ଇ କଥା ଯଦି କହିଦେବେ, ଆମେ ବିଶ୍ୱାସ କମା ଏଇଟା ଆମର ମାଇ ଘର ଘର ବୋଲିକରି। ହେ ବହୁ, ଇ ପିଲାର ମତି ଗତି ଠିକ୍ ନାଇଁ ନ। ଯେତ୍କି ସକାଲ ପାଇଲା ବେଲକେ, ଯେତ୍କି ସକାଲ ପାଇଲା, ଆର୍ ଟିକେ ଚକ୍ରି ରହୁଛନ୍ ଆର୍ ପଚରାଇ ବସୁଛନ୍। ଏ ମା, ସକାଲ ପୁଆ, ସକାଲ ପୁଆ, ପୁଆ ବେଲକେ ହେତ୍କି ବେଲେ ତ କଥାବାର୍ତ୍ତା ରେ ମା। ହେନ୍ତା କେଁ? ହଁ। ଯେ ନନୀ ଲୋ, ହଁ। ଆମେ କହେମା, ହଁ। ବାବୁ ଘରେ ପଚରେଇଛନ୍, ହଁ। କାଣା ଜାନିଛ? କାଣା? ଆମେ ଯଦି ରାଧା କୃଷ୍ଣ ଯଦି ମାଇ ଭଞ୍ଜା ସଂସାର ଯାକର ଜାନିଛନ୍, ସତେ କେଁ? ଭାଇ ବହେନ କେଭେ ହେଇଥିଲା? ହଁ। ହଁ? ଯଦି ବି ଭାଇ ବହେନ ହେଲା ବଏଲେ, ଆମେ ଫେର୍ ଯଦି ବି ଭାଇ ବହେନ ହେଲା ବଏଲେ, ହଁ। ଯଦି ବି ଭାଇ ବହେନ ହେଲା ବଏଲେ ଲୋ ବନି, ହଁ। ଆମେ ଫେର୍ ସ୍ୱାମୀ ସ୍ତ୍ରୀ କେଭେ ହେଇଥିଲା ବୋଲିକରି କହୁଛନ୍ ବାବୁ ଘରେ। ହେନ୍ତା କେଁ? ହଁ। ଦେଖ ଭାଇ, ତମର କଥା ତମେ ବୁଝ। ନା ରେ ବୁଝ। ଚତୁର୍ଭୁଜ। ଚତୁର୍ଭୁଜ। ତାହେଲେ କହିଦେ ମାନେ କେଁ? ଆଗୋ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ଆର୍ ତମେ ଶୁଣିଛ, ଶୁଣିଛ ତମର ଉତ୍ତର, ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ସତରେ ନନୀ? ତାହେଲେ କହେମେ ନାଇଁ କାଁ? ଇ କଥା କହେଲେ ବାକି ନାଇଁ କାଁ? ପୁରା ଫିରି ଯିବାର କଥା। ଇ ପିଲା ନାଇଁ ଫିରି ଯା, ଜକରି ଥିସନ୍ ତ ବେଲ ବୁଡ଼ା। କେନ୍ଟା? ସକାଳ ପୁଆ ସକାଳୁ ବେଲ ବୁଡ଼ା। ଚମକୁ ହୀରା, ଚମକୁ ହୀରା, ସକାଳୁ ବେଲ ବୁଡ଼ା। ନାଇଁ ହେଇପାରେ। ମାଏ ପରା ହେସଲିଆ ଦୁହିଟା। ଜାନିଛ ଲୋ ବନି, ଇଟା କହେଲେ ବି ନାଇଁ ଫିରି ଯାନ୍। ଇ ପିଲା ବଡ଼ା ହେସଲିଆଟା ଲୋ ବନି, ମୁଇଁ ଯାଉଛେଁ। ବଡ଼ା ଡାଉଟ ବାଲା ଆର୍ ବଡ଼ା ହେସଲିଆଟା, ମୁଇଁ ଜାନିଛେଁ ଇ ପିଲାକେ। ହଁ ଲୋ ନନି। ଆଗ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ, ନଟ ନାଗର। ଆର୍ ତୁମେ ଫିରି ଯାଅ, ଫିରି ଯାଅ ତୁମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ସୁନ୍ଦର। ଆର୍ ତୁମେ ଫିରି ଯାଅ ଘିସିଲିଆ ତୁମର ଘର। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ଏ ନନି, ନନି ଲୋ। ଯେ ନନି ଲୋ। ଆରେ ତମର କାମ ନାଇଁ ଦେଲା କିଛି। କେନ୍ କେନ୍ ଅସ୍ତ୍ର ଲାଗ୍ସି ଯେ ତମେ ନାଇଁ ଜାନି। ହେଲେ ଗୁଟେ କଥା, ହେଲେ ବାବୁ ଘରେ କେନ୍ ସମୟରେ କଥା ପଠେଇଛନ୍ ଇଟା ଜାନିଛ? ମା, କେନ୍ ସମୟ କଥା ଲୋ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଜାତିରେ ଗୋ, ଆଦି ଅନାଦି ଜାତିରେ। ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଜାତିରେ ଗୋ, ଆଦି ଅନାଦି ଜାତିରେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେଇ ମା ଆଦି ମାତା, ସେ ତ ଯୋଗ ମାୟା ନାମେ ଗଲେ ପ୍ରଚାର। ସେ ତ ଯୋଗ ମାୟା ନାମେ ଗଲେ ପ୍ରଚାର। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ, ତାରପରେ କାଣା ଜାନିଛ ଲୋ ମନି? ମା, କାଣା? ସେଇ ଅନାଦିଙ୍କର ବ୍ରହ୍ମବିନ୍ଦୁ ଖସି ଆସଲା। ହଁ। ଆଦି ମାତା ଯେତେବେଲେ ସେଇ ଟାଇମରେ, ହଁ, ଯୋଗ ଧ୍ୟାନ କରୁଥିଲେ। ହଁ। ଆଦି ମାତାଙ୍କର ଯୋଗ ଧ୍ୟାନରେ ସେ ବ୍ରହ୍ମବିନ୍ଦୁ ଖସି ଆସଲା ଅନାଦିଙ୍କର। ସତେ କେ? ହେଲେ ସେ ଅନାଦିଙ୍କର ବ୍ରହ୍ମବିନ୍ଦୁ ଆସି କେନେ ପଡିଲା ଜାନିଛ? ମା, କେନେ ପଡିଲା ନା? ଆର୍ ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡିଲା ଖସି ଗୋ, ଆଦି ହସ୍ତେ ପଡିଲା ଖସି। ସେଇ ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡିଲା ଖସି ଗୋ, ଆଦି ହସ୍ତେ ପଡିଲା ଖସି। ନାଭି କମଳରୁ ବ୍ରହ୍ମକୁ ଉପାଡ଼ିଲ, ନାଭି କମଳରୁ ବ୍ରହ୍ମକୁ ଉପାଡ଼ିଲ। ଯେତେବେଲେ ଗୋ ମାମୁଁ ସେଇ ଦେଶରେ ଜାନିଛ କି ନାଇଁ, ସେମାନେ ଗୋଟେ ବି ସତୀ ଥିଲେ। ହେଲେ ଯେତେବେଲେ ଅନାଦିଙ୍କର ବ୍ରହ୍ମବିନ୍ଦୁ ଖସି ଆସଲା, ସେମାନେ ଗର୍ଭବତୀ ହେଲେ। ଯେତେବେଲେ ସେଇ ବ୍ରହ୍ମ କିମ୍ବା ରକ୍ତକୁ ଯେତେବେଲେ ପିଇଦେଲେ, ଆଚ୍ଛା, ଆଚ୍ଛା। ସେମାନେ ଗର୍ଭବତୀ ହେଲେ। ଗର୍ଭବତୀ ହେଇଗଲେ। ହଁ, 10 ମାସ 10 ଦିନ ଯେତେବେଲେ ହେଇଗଲା, ଗର୍ଭବତୀ ହେଲେ। ହଁ। ଆର୍ କେନ୍ତା କରି ସେଇ ଶିଶୁ କିମ୍ବା ଶିଶୁପୁତ୍ରୀ ଜନ୍ମ ହେଇଛନ୍ ଜାନିଛ? ମା, କେନ୍ତା କରି ଲୋ? କହିଲେ ମୁଇଁ ଜାନିଛ ଲୋ ବନି। ମୁଇଁ ନାଇଁ ଜାନି, କହିଦିଅ ନା ଲୋ। ଯେତେବେଲେ ଶିଶୁପୁତ୍ରୀ କିମ୍ବା ଶିଶୁପୁତ୍ରୀ ଗୋଟିଏ ଜନ୍ମ ହେଲେ, ସତେ 10 ମାସ 10 ଦିନ ହେଇଗଲା। ହଁ। ବୁଝେଇ ଦଉଛେ ଶୁଣ ତାହେଲେ। ହେନ୍ତା କେଁ? ଆର୍ 10 ମାସ 10 ଦିନ ହଇଲା ଯୋଗୁ ସମ୍ପୂର୍ଣ୍ଣ ଗୋ, ହଇଲା ଯୋଗୁ ସମ୍ପୂର୍ଣ୍ଣ। 10 ମାସ 10 ଦିନ, ଭଗିଲା ଯହୁଁ ସମ୍ପୂର୍ଣ୍ଣ ଗୋ, ଭଗିଲା ଯହୁଁ ସମ୍ପୂର୍ଣ୍ଣ। ନାଭି କମଳରୁ ଲୋମ ଉପାଡ଼ିଲା, ନାଭି କମଳରୁ ଲୋମ ଉପାଡ଼ିଲା। ଏ ଦେଖ, ପୁଅ ଝିଅ ଜନ୍ମ କଲେ ସତର। ଏ ଦେଖ, ପୁଅ ଝିଅ ଜନ୍ମ କଲେ 17। ନନ୍ଦ ସୁତ ନଟ ନାଗର ଗୋ, ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ, ନାକ ବୁଲା ପୁରା କରି କରି ତ ମୁଁ ବେଲସୁରୁ ଅଛନ୍ ଆର୍ କାଣା ଆଇବି ପାଖକେ? ସତେ କେଁ? କାହିଁ ପାଖକେ ଯିମି ତମର ବୁଆ, ନାଇଁ କିନି ବାବୁ? ହେଁ? ନନି ଲୋ। ଡାକବି କାଁ ତାକେ? ତାର ଗାଡ଼ି ଛାଡ଼ି ଦେବା ଯେ। ନନି ଲୋ। ହଁ। ହେନ୍ତା ପ୍ରକାର। ହଁ। ଆର୍ ଗୁଟେ କଥା। ଏଟା ତ ଯାହା ବୁଝେଇକରି କହିନି ବୁଝିଲେ ବନି। ହଁ। ହେଲେ ହରିବଂଶରେ ପ୍ରମାଣ ଅଛି। କାଁ ବୋଲେ? ଯେତେବେଲେ ତ୍ରେତୟା ଯୁଗରେ ସତ୍ୟ କରିଥିଲେ, ହଁ। ସୀତା ଦେବୀ ଯେତେବେଲେ ପାତାଳପୁରକେ ଗଲେ ରାମଚନ୍ଦ୍ରଙ୍କୁ ସତ୍ୟ କରିଥିଲେ। ହଁ। ଅଞ୍ଚଳ ଛାଡ଼ ମହାବାହୁ। ହଁ। ତୁମର ବେନି ନାଇନ, କେନକେ ଧର୍ମି ଲୋ? ବେନିକେ କାଁ ଧରେଇ ଦେମି ଲୋ? ହିଟି ଗଲା ଯିବା କେତେବେଲେ, ଏଟା ସେଟିଂ କଲାଟା ନା। ସେଟିଂ କଲାଟା? ହଁ। ଅରିଜିନାଲଟା ନୁହେଁ। ଅରିଜିନାଲଟା କାଇଁ ଧରମି ମୁଇଁ ଏବେ ଯେ ବେଗି ସ୍କର୍ଟ କାଟୁଛେ ଏବେ। ଡୁପ୍ଲିକେଟଟା ଏଟା। ଯେ ଘିଚି ଦେଲେ କାଁ ଘିଚୁଛେ? ନାଇଁ ଘିଚେ। ଯେ କହିଥିଲେ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନକୁ ସୀତା ଦେବୀ ଯେତେବେଲେ ପାତାଳପୁରକେ ପରେଇ ଗଲେ, ସେ ମା ବସୁଧା ମାତା ଯେତେବେଲେ ଆସିଲେ, ରାମଚନ୍ଦ୍ର ବଇଲେ, "ସୀତେ!" ବଇଲେ ଆର୍ ତାଙ୍କର ଅଞ୍ଚଳକେ ଧରିଥିଲେ। ସେ ଟାଇମରେ କହିଥିଲେ, "ଅଞ୍ଚଳ ଛାଡ଼ ମହାବାହୁ, ଆରେ ଜନମେ ଭେଟ ନାହୁଁ ଆଉ।" ଦ୍ୱାପର ଯୁଗରେ ଇ ଜନମେ ଭେଟ ନାହିଁ ଆଉ ବୋଲିଥିଲେ, ହେଲେ ଦ୍ୱାପର ଯୁଗରେ ଆମେ ଭେଟମା ବୋଲିକରି କହିଥିଲେ। ଛୁଆ ପିଲା ହେବାର ଖେଲମା ବୋଲିଥିଲେ। ସେ ଯାହା ବି ହଉ, ଦ୍ୱାପର ଯୁଗରେ ଯେତେବେଲେ ରାଧା ଦେବୀ ଜନ୍ମ ହେଲେ, କୃଷ୍ଣଙ୍କୁ ସୁର କଲେ, ଦ୍ୱାପର ଯୁଗରେ ତାଙ୍କର କୃଷ୍ଣ ଅବତାର। ଇ ପୁରା ଯେନ୍ତା ଆଇଛନ୍, ଇଟା କୃଷ୍ଣ କି କିଏ ଯେ କିଏ ଜାଣିଛେ, କି କେନ୍ ଦୁକାନରୁ ଘିନି ଗୁନା ଆନିଛନ୍ ଯେ କିଏ ତମେ କହ ତ। ଯେତେବେଲେ ଜନ୍ମ ହେଲେ ସେନୁ ପଲେଇ ଆଇଲେ। ଯଶୋଦା ଦେବୀ ଯେତେବେଲେ କୃଷ୍ଣଙ୍କୁ ଧରିକରି ଆନିଛନ୍, ଆର୍ ଦୁଇ ସ୍ତନରୁ ତାଙ୍କର ରାଧାଙ୍କୁ କିମ୍ବା କୃଷ୍ଣଙ୍କୁ ସ୍ତନରୁ କ୍ଷୀର ପିଏଛନ୍, ତାପରେ ଯାଇକରି ସେମାନେ ଭାଇ ଭଉଣୀ ସେନ୍ତା ପ୍ରକାର ବି ହେଇଛନ୍, ଇଟା ହରିବଂଶର ପ୍ରମାଣ ଅଛେ। ଆର୍ ବାବୁ ଘରେ ଫିରି ଯିବେ ନି କହ। ବାବୁରେ, କବାଟ ଖୋଲି ଦିଅ। ଏ ବାବୁ, ଖୋଲି ଦେମି। କାଁ ବୋଇଲ? କବାଟ ଖୋଲି ଦିଅ, ଖୋଲି ଦେବି କି? ଖୋଲି ଦେବ କାଁ ନନି? ରଡ଼ି ରଡ଼ି କରି ଟଣ୍ଟି ବି ଯଦି ଶୁଖିଗଲା ବୋଇଲେ ଥାନା ପୁଲିସ ହେବା। କେତେ ଲୋକ ହେସ୍ ନାଇଁ ସେ କେସ୍ ହେବା। କେତେ ଲୋକ କେତେ କଥା କହିବେ ଆର୍ କାଁ କରମା ଲେ ବନି ନାଇଁ କାଁ? ସତେ କାଁ? ଆର୍ କୃଷ୍ଣଙ୍କ ଉତ୍ତର ଶୁଣିଲେ ରାଧିକା। ଆର୍ ମୌନ ହୋଇ ରହିଲେ, କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ଆଏ ରାଧିକା କୂଲେ ବସିଲେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ, ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ସୀତା ସୀତାରାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ରାଧେ ରାଧେ ଶ୍ୟାମ। ରାଧା କୃଷ୍ଣ ନାଁ ଗାଉଥିଲା। ରାଧା କୃଷ୍ଣ ନାଁ ଗାଉଥିଲେ। ରାଧା କୃଷ୍ଣ ନାଁ ଗାଉଥିଲା। ରାଧା କୃଷ୍ଣ ନାଁ ଗାଉଥିଲେ। ନାଇଁ ଚଉପାରେ ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ, ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ। ଭଜ ଭାଇ ସୀତା ସୀତାରାମ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କୋକିଳ କୁହୁ କୁହା ଯେ କୋଇଲି ବା କୁହା ଯେ କୋଇଲି। କାକ କୋକିଳ କୁହୁ କୁହା ଯେ କୋଇଲି ବା କୁହା ଯେ କୋଇଲି। କାକ କୋକିଳ କୁହୁ କୁହା ଯେ କୋଇଲି ବା କୁହା ଯେ କୋଇଲି। କାକ କୋକିଳ କୁହୁ କୁହା ଯେ କୋଇଲି ବା କୁହା ଯେ କୋଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଯାଇ ଯୁଗି ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଏ ଯାଇ ଯୁଗି ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଯୁଗି ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଏ ଯାଇ ଯୁଗି ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି କା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି କା ମଲିନ ହେଲେଣି। ପୂର୍ବ ଦିଗ ଉଦେ ସେ ଦିବାକର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର।